ଦେବି ଜବାବ ହେଲା, ଜବାବ ହେଲା ଗୋ। ଦେ, ଦାନ୍ତକେ ଦେଖେଇ ଦେ। ସତେ ବୋଲୁଥିଲେ। ହଁ କରୁଛେଁ, ଗୁଲଗୁଲା ଦେଖିକିରି ନାଇଁ ବି ଯା ଟାଇମ୍ ହେଲେ। ମାମୁଁ ଗୋ, ଆହା ମୋର ରସିଆ ପିଲା, ଆହା ମୋର ରସିଆ ପିଲା, ରାଧାନୀ ଦେବି ଜବାବ ହେଲା, ଜବାବ ହେଲା ଗୋ। ମତେ କାଣା ଲାଞ୍ଚ ଦେବ ଭୋଲା ରସିଆ ଗୋ? ମତେ କାଣା ଲାଞ୍ଚ ଦେବ ଭୋଲା ରସିଆ ଗୋ? ଆହା ମୋର ଦୁତିକା ଶୁଣ, ଆହା ମୋର ଦୁତିକା ଶୁଣ, ରାଧାଣୀ ଦେବୁ ଗୋ ମୋର ସୁଦନା ଗେ। କାନ୍ ଦେମି ଗୋ? ଯାହା ମାଗୁ ଦେବି ତାହା ଧନ ସଜନୀ ରେ। ଏ ମା, ମତେ ଗ ଗ ଲାଗଲା, ଗ ଗ ଲାଗଲା, ଗ ଗ ଲାଗଲା। ଆଇଁ, ଆଇଁ। ସଜନୀ, ଯେ ଆନି ଦେଲେ ତ। ମୁଇଁ ଆନିଦେଲେ ମତେ ଜାଣା ବେଲେ ତାଣା ଦେବ? ହଁ, ହଁ। ସତ ଦେବେ? ଆହା ମୋର ଦୁତିକା ଶୁଣ, ହେ ରାଧାନୀ ଦେବୁ ଯା ମୋର ସୁଦନା ଦେ। ଦେମି ଗୋ ବେ। ଦେବି ଅନେକ ମୁଇଁ ଧନ ସଜନୀ ରେ। ସତ ତ? ତତେ ଦେମି ଅନେକ ମୁଇଁ ଧନ ସଜନୀ ରେ। ବାବୁ ଗୋ, ଏ। ମୁଇଁ କାଣା କାଣା ଚାହୁଁଛେଁ, ମୋର କାଣା ଚାହୁଁଛ ଗୋ? ମୋର ମନ ପସନ୍ଦର ଜିନିଷ କେନ୍ କେନ୍ଟା ଜାନଛ? କାଣା ଗୋ? ଆଗ ସିନ୍ଦୁର କଜଲ ଡିସ୍କୋ ଫିତା। ଆଚ୍ଛା। ଆର୍ ସିନ୍ଦୁର କଜଲ ଡିସ୍କୋ ଫିତା। ଆର୍ ଆରୁ ଆନି ଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ଏ ବାବୁ, ଇ ଗୁଡ଼ର ଲିତା ବେଲେ କାଣା ରେ ବୁଆ? ମୁଇଁ ଅଲତା ନାଇଁ ମାଖିଲେ ମାମୁଁ ବୁଢ଼ୀ ପଛେ ହେନି ନ। ପତରେ ଦେଖ, ଆମର ଗାଁ ମାତି ଆଗ ନା କହିଦେ ବୋଲିକିଟେ ହଉଛେ। କହିଦେ, ମୁଇଁ ଅଲତା ନାଇଁ ମାଖିଲେ ଘରୁ ବାହାରେ ନି। ତୋର ମୁଡ୍ ଖା ବସି। ଖାଇବୁ କେ? କାଟା ଖାଇମି। ନାଇଁ, ନାଇଁ, ହେଟା ନାଇଁ କହବାର୍। ହଁ। ଯଦି ଅଲତା ନେବା ଦୁତି ନାଇଁ ମାଖିଲେ ତାର ବୁଢ଼ା ଗାଲି ଦେସି। ଗାଲି ଦେସି ନା ଗୋ। ମାମୁଁ ଗୋ, ଏ, ଆଗ ସିନ୍ଦୁର କଜଲ ଡିସ୍କୋ ଫିତା। ଇ ସିନ୍ଦୁର କଜଲ ଡିସ୍କୋ ଫିତା। ଆର୍ ଆରୁ ଆନି ଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ଆମର ଯୁଗେ ଯୁଗେ ଥିବା କଥା ରସିଆରେ। ଆଜି ହେତି ଲାଗି ଶାଢ଼ୀ ଲମ୍ବେଇ ଦେଇଛେଁ, ଅଲତା ନାଇଁ ପିନ୍ଧି ବୋଲି। ଆଗ ରହ ତ, ରହ ତ। ହାଁ? କାଣା ମାଗୁର ଦେଖେଇ ଦେ, ଦେଖା। ଅଲତା ଗୋ, ଅଲତା ଦେଖୁଛୁ କି ନି? ଚିରେ ମା, ଟେକୁଛେଁ। ଆମର ଯୁଗେ ଯୁଗେ ଥିବା କଥା ରସିଆରେ। ଆହା, ମୋର ଦୁତିକା ଶୁଣ। ଆରେ କାନେ କନା ଫୁଲ ଦେମି ମୋର ଧନରେ। ସତ କଥା। ସତ୍ୟ ଦେମି ଗୋ। କେ ଜାନେ, ତୋର ବୁଆ ତ ହେନ୍ତା ଠକରୁ, ତୁଇ ବି ହେନ୍ତା ଠକରୁ ହେଇଥିବୁ। ନା ଗୋ, ନା ଗୋ ମା। ଇ ମା, ମାମୁଁ, ମାମୁଁ। ହଏ ଗୋ, ମୁଡ୍ କାଟି ଦେଲା ମା, ମିତା। ସଇନି ଗୋ। ଆରେ କାନ କେ କାନ ଫୁଲ। ଆରେ ନାକେ ବବି ଗୁନା ଜବାବ ମର ରେ। ହେଲା ଯେ ବିଶ୍ୱାସ କରୁଛେଁ। ରାଧାନୀ ଦେବୁ କେ ମୋର ସଜନୀ ରେ। ରାଧାନୀ ଦେବୁ କେ ମୋର ସଜନୀ ରେ।